ଆମର୍ ନିନି ସମସ୍ତଙ୍କୁ ଡରେଇ ଦେସି। ଗୁଡ୍ ଇଭିନିଂ। ଆଉ ଏବେ ଟାଇମ୍ ହେଇଗଲାନ 5:45, ଆଉ ଏବେ ଆମେ ଯାଉଛୁଁ। ତାମାନେ କାମଟେ ଅଛେ ବୋଲେ ସଡନ୍ ଯାଉଛୁଁ ଏବେକା ସାଗରପାଲି। ଏଟା ଆମେ ଡକ୍ଟର ପାଖକେ ଆଇଛୁଁ, ବାକି ଡକ୍ଟର ପାଖେ ଜଣେ ପେସେଣ୍ଟଟେ ଅଛନ୍, ତ ମାନେ ତାଙ୍କୁ ଦେଖି ସାରିଲେନ, ବସ୍ ମାନେ ମେଡିସିନ କେନ୍ତି କେନ୍ତି ଖାଇବେ ଯେ ସେଟା ବତେଇ ଦଉଛନ୍, ତାପରେ ଦେଖିବେ। ତ ସେଥିର୍ ଲାଗି ଜାଗାରେ ୱେଟ୍ କରିଛୁଁ। ଆଉ ଏଟା ଦେଖୁନ୍, ନିନି ଆଉ ବାବୁ ଲସି ସେଣ୍ଟରରେ ଅଛନ୍, ମାନେ ଲସି ପିଇମୁ ବଇଲେ ଦୁଇ ଜଣ ଯାକ। ତ ଏନେ ଅଛୁଁ ଏଇ ଜାଗାରେ। ଆଉ ନିନି ଗ୍ଲୁକନ୍ ଡି ଖାଇମି କହୁଥିଲା, ତ ଏଇଟା ତାର୍ ଲାଗି ଗ୍ଲୁକନ୍ ଡି ଟେ ଆଣିଦେଲା କି ସେ ଧରିଛେ ଆଉ ଖୁସ୍ ହେଇଯାଉଛେ। କେନେ ଯେ? ମିଠାଟା ତ। ମିଠାଟା ମିଶି, ନୁନ୍ ଏତେ ନାଇଁ। ଆଉ ଏଇଟା ଖମଶ୍ରୀପାଲି ମେନ୍ ରୋଡର ସାଇଡ୍‌ରେ ହିଁ ଅଛେ ଇ ଲସି ସେଣ୍ଟରଟା। ଆଉ ଏନେ ବହୁତ ବଢ଼ିଆ ଲସି ବନାସନ୍ ଆଉ ବହୁତ ଭେରାଇଟିର ବି ଲସି ବନାସନ୍। ଆଉ ଏଇଟା ନିନିକେ ମାନେ ଗୁଟେ ଏକ୍ସଟ୍ରା ଗ୍ଲାସ୍‌ରେ ଟିକେ ଦେଇଦେଲା କି ସେ ପିଉଛେ, ଅଲଗା ପିଇମି ବୋଇଲା। ଆଉ ଆଣ୍ଟି ତ ଗୁଟେ ପିଇ ନାଇଁ ପାରେ ବୋଲେ ତାହାକେ ଟିକେ କାଢ଼ି କରି ଦେଲା କି ସେ ପିଉଛେ ସେଟା। ଆଉ ଖମଶ୍ରୀପାଲିକେ ଆସ୍ଲେ ଏକା ଆମର୍ ନିନିଟା ଜିଦି କରସି ପାର୍କକେ ଆସ୍ବାର୍ ଲାଗି। ଆଉ ପାର୍କକେ ନାଇଁ ଆନ୍ଲେ ସେ ତାମାନେ କାନ୍ଦ୍ସି ଏକା ଆର୍ ବହୁତ ଜିଦି କରସି, ବହୁତ ହଇରାଣ କରସି ନାଇଁ ଆନ୍ଲେ। ତ ଏଇଟା ତାହାକେ ଫେର୍ ପାର୍କକେ ଅଣା ହେଇଛେ। ଆଉ ସେଇ ଜାଗାରେ ଖେଲୁଛେ, ବହୁତ ଛୁଆମାନେ ବି ଖେଲୁଛନ୍ ଇ ଜାଗାରେ। ଆଗରୁ ଆସୁଥିଲା ଯେ ଖେଲୁଥିଲା ନିନି, ବାକି ବହୁତ ଦିନ ହେଲା ନାଇଁ ଆସିଥାଇ। ତ ଇ ଉପରକେ ଗଲା ସ୍ଲାଇଡିଂ କରବାର୍ ଲାଗି, ବାକି ଉପରକେ ତ ଚଢ଼ି ଗଲା ଆଉ ଡରୁଛେ ଉତରିବାର୍ ଲାଗି, ମାନେ ଏନେ ସ୍ଲାଇଡିଂ କରବାର୍ ଲାଗି ସେ ବହୁତ ଡରୁଛେ। ଆଉ ବାବୁ ତାପରେ ଗଲା ତାର୍ ପାଖକେ, ଆଉ ତାହାକେ ନେଇକରି ଆସ୍ମି ଚାଲ୍ ବୋଲୁଛେ, ବୋଇଲେ ସେ ତଥାପି ବି ନାଇଁ ବୋଲୁଛେ, ଡର୍ ଲାଗୁଛେ ବୋଲୁଛେ। ଆଗରୁ ତ ବହୁତ ଖେଲୁଥିଲା, ବାକି ବହୁତ ଡିଷ୍ଟାନ୍ସ ହେଇଗଲା, ନାଇଁ ଆସ୍ଲା। ତ ବୋଇଲେ ଏବେକା ସେ ଡରୁଛେ। ଫିର୍ ବି ଯଦି ଥରେ ଦୁଇଥର ଯଦି ସ୍ଲାଇଡିଂ କରିଦେଲା ବୋଇଲେ ଇନୁ ତାପରେ ଉତରିବାର ନାଁ ନାଇଁ ଧରେ, ମାନେ ସେ ଖାଲି ଚଢ଼ୁଥିବା ଆରୁ ସ୍ଲାଇଡିଂ ହିଁ କରୁଥିବା ନ, ହେନ୍ତା କରସି ଯେବେ ବି ଆସ୍ଲେ। ବାକି ଏଇଟା ବହୁତ ଲେଟ୍ ହେଇଗଲା ତ ବୋଇଲେ ସେ ଡରୁଛେ ଆଉ ସେ ଉପରେ ହିଁ ରହିଯାଇଛେ, ନାଇଁ ଆସ୍ବାର୍ ଲାଗି। ତାର୍ ମାନେ କହେଲେ ବି ତାହାକେ କିଛି ନାଇଁ ହୁଏ ବୋଇଲେ ବି ସେ ବହୁତ ଡରୁଛେ। ଆଉ ଅଲଗା ଛୁଆମାନେ ଏଇଟା ମାନେ ଡେଲି ଡେଲି ଆଉସଛନ୍ ବୋଇଲେ ସେମାନେ ମାନେ ଫୁଲ୍ ମଜା ମସ୍ତି କରୁଛନ୍, ବହୁତ ବଢ଼ିଆ ସେ ସ୍ଲାଇଡିଂ ବି କରୁଛନ୍, ଡରବାର୍ ବି ନାଇଁ। ଆଉ ବଡ଼ ବଡ଼ ଛୁଆମାନେ ବି ଅବଶ୍ୟ ସେମାନେ, ଆଉ ନିନି ବି ନାଇଁ ଡରେ, ବହୁତ ବଢ଼ିଆ ସ୍ଲାଇଡିଂ କରସି। ଆଗରୁ ବି ତ ଦେଖିଥିବେ ଆଗର ଭିଡିଓ ମାନକୁ, ନାଇଁ ଡରୁଥାଇ। ବାକି ଏଇଟା ବହୁତ ଲେଟ୍ ହେଇଗଲା ତ ବହୁତ ଦିନ ପରେ ଆଇଛେ, ତ ସେଥିର୍ ଲାଗି ହିଁ ଡରୁଛେ ଫାଷ୍ଟ ଫାଷ୍ଟ। ବାକି ପରେ ପରେ ବହୁତ ସ୍ଲାଇଡିଂ କଲା, ବାକି ଫାଷ୍ଟ ଫାଷ୍ଟ ଟିକେ ଡରଲା। ଇଆଡ଼େ ଆସ, ଇଆଡ଼େ ଆସ। କେନ୍ କି? କି? ହ୍ୟାପି। ଏଟା ଆମ ଗାଁର ଜଣେ ମାନେ କାକା ଘର ଏକା, ଆମର୍ ନିଜର୍ କାକା ଘର, ଆମେ ଦାଦା କହେସୁଁ। ତ ସେମାନେ ବି ତାଙ୍କର୍ ଛୁଆମାନଙ୍କୁ ଏଇଟା ଆନିଛନ୍ ପାର୍କକେ ବୁଲେଇ। ଶାଲିନୀ। ଦୁଇ ଜଣକୁ ଗୁଟେ ନ ବସେଇ ଦିଅ। ଏଇଟା ପାର୍କ ବୋଇଲେ ନାଇଁ ଯାଉଁ ବୋଇଲାକେ କାନ୍ଦୁଥିଲା। ମଜା ଲାଗୁଛେ? ଖାଇବୁ ଗୁପଚୁପ? ହଁ। ହଁ। ସବୁ ଖାଇଦେ। ତୁଇ ବନା, ଆର୍ ଆମକୁ ଦେ। ନାଇଁ ନ ତ ବନୁ। କାଁ ଅଛେ କି ନାଇଁ ନ? ଆସଲେ, ଆସଲେ। ଅଛେ କି ନାଇଁ ନ? ବନାବେ ପଡ଼ବା। ଜଲଦି ବନ। ନାଇଁ, ବନାବାର ପଡ଼ବା, ନାଇଁ ଖାଉଁ। ହଁ, ହଁ। କାଣା ଫାଡ଼ମି? ତତେ ତ ଉପମା ବନେଇଛେଁ, ଉପମା ଖା ବୋଇଲାକେ ନାଇଁ ମାନଲୁ। ହଁ? ତତେ ତ? ଘରେ ନାଇଁ। ସମସ୍ତେ ଉପମା ଖାଇଲେ, ତୁଇ କାଁ ହେଲା ନାଇଁ ଖାଇଲୁ କହ ତ? ମତେ ଫିର୍ ସେ ହଇରାଣ କରୁଛୁ। ହଁ? ନାଇଁ, ନାଇଁ। ଉପମା ଭଲ୍ ନାଇଁ ଲାଗେ ତତେ? ଆଲୋ ଦେମି। ମୁଇଁ ଉପମା ବନେଇଥିଲି ଆଜି ନାସ୍ତାରେ। ତାମାନେ ବାବୁ ନେଇକରି ଗଲା ଟିଫିନ୍ ସ୍କୁଲ, ଆଉ ଖାଇକରି ବି ଗଲା, ସମସ୍ତେ ଖାଇକରି ଗଲେ। ହେଲେ ନିନି କହେଲା, ମୁଁ ଉପମା ନାଇଁ ଖାଏଁ ବୋଇଲା, ସେ ମତେ ଫିର୍ ସେ ହଇରାଣ କରୁଛେ। ଏବେ ତାର୍ ଲାଗି ତ ଏଇଟା ମ୍ୟାଗି ବନଉଛେଁ। ହଁ, ବନେଇ ଦଉଛେଁ ମା, ଖାଇବ। କାଇଁ ହେନ୍ତା ହଉଛ ଯେ? ଧର୍, ତୋର୍ ମ୍ୟାଗି ହେଇଗଲା। ଚାମଚ। ରହ, ଗରମ ଅଛେ, ଗରମ ଅଛେ, ଚାଲ୍ ଥଣ୍ଡା କରିଦେମି। ଖୁସି ତ ଏବେ? ହଁ? ଛୁଆମାନଙ୍କର କାମ ଦିନ ସାରା ନାଇଁ ସରବାର୍, ଚାଲିଛେ ନ। ଏଟା ଚାଲିଛେ ବିସ୍କିଟ୍ ଖିଆ ପାନି ସାଙ୍ଗେ। ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖଉଛେଁ, ଦେଖୁନ୍, ଏନ୍ତା କିଏ କରସି କେଁ ଦେଖୁନ୍। ଆମର୍ ବାବୁ କେନ୍ତା ଯାଇଛେ ଖଟ୍ ତଲେ, କନ୍ଥା କୁନ୍ଥି ସବୁ ପକେଇଛେ ହେଟା, ଆର୍ ଶୁଇମି ବୋଲିକରି ଯାଇଛେ ଭିତରକେ, ଆଉ ଲୁକି ଲୁକି କରି ତାମାନେ ମୋବାଇଲ ଦେଖୁଛେ। ସେ ଭାବୁଛେ ମତେ ଆର୍ କିଏ ଦେଖି ନାଇଁ ପାରନ୍, ମୁଇଁ ଏନେ ଖେଲୁଛେଁ ବୋଲଛେ, ଆର୍ ସେ ଭିତରେ ଯାଇକରି ଲୁକି କରି ମୋବାଇଲ ଖେଲୁଛେ। ତଲକେ ଦେଖଉଛେଁ ମୁଇଁ କାଣା କରୁଛେ ଆମର୍ ବାବୁ ଲୁକି କରି। ହଁ, କାଣା ତୁଇ ଲୁକି କରି କାଁ କରୁଛୁ ଏନେ? ହାଁ? ଖଟ୍ ତଲେ ଲୁକି କରି କାଣା କରୁଛୁ ଇଟା? ମୋର୍ ଚ୍ୟାନେଲକେ ସବସ୍କ୍ରାଇବ କର। और मेरे चैनल को सब्सक्राइब करना, गीतेश धनकर गेमिंग। ବାବୁ ଖଟ୍ ତଲେ ଆସିକରି ମୋବାଇଲ ଖେଲା ଚାଲିଛେ ନାଇଁ, ଲୁକି କରି। ହାଁ? ହାଁ? ଲୁକି ଲୁକି ମୋବାଇଲ ଖେଲା ଚାଲିଛେ। ଏସ୍କେପ୍ କରିଦେଲେ ସମସ୍ତେ। ଏସ୍କେପ୍ କରିଦେଲେ, ଦେଖ ତ। ଏସ୍କେପ୍। ମୁନଗା ଆଲୁ ବାଇଗଣର ଗୁଟେ ରେସିପି, ବହୁତ ଇଜି। ମାନେ ଏନେ କିଛି ଦିଆ ନାଇଁ ପଡ଼େ ବେସର ମସଲା କିଛି ବି, ଏମିତି ସାଦା ହିଁ। ସିଝାଲା ଟାଇମ୍ରେ ନ ଏନେ ଲୁଣ ଦେଇଦେମା, ତାପରେ ହଲ୍ଦି ଆଉ ଟମାଟୋ, ମାନେ ଅଧିକା ଟିକେ ଟମାଟୋ ଦେଲେ ଖଟା ଖଟା ଲାଗଲେ ଭଲ୍ ଲାଗ୍ସି। ଆଉ ଏଟାକେ ତାମାନେ ହଲ୍ଦି ପାଣି କହେସନ୍ ମୁନଗାର, ଆଉ କଟକିଆ ମାନକର୍ ତାମାନେ ବହୁତ ଫେଭରେଟ୍ ଏଟା। ଆଉ ବହୁତ ହେନ୍ତା ବହୁତ ବଢ଼ିଆ ବି ଲାଗ୍ସି ଏଟା, ମାନେ ବେସର ମସଲା କିଛି ଲଗା ନାଇଁ ହୁଏ, ସାଧା ସାଧା ଏଟା ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଖଟା ଖଟା ବି ଥିଲେ ଟିକେ ଜାଦା ଭଲ୍ ଲାଗ୍ସି ଆଉ ରାଗ୍ ରାଗ୍ ଥିଲେ। ତ ଇନେ ମୁନଗାରେ ଦେବାର୍ ଲାଗି ଏଟା ମୁଇଁ ବଡ଼ିକେ ତାମାନେ ଭାଜି ନଉଛେଁ ଫାର୍ଷ୍ଟ। ଆଉ ଯେନ୍ ତେଲ୍ ଅଗଲିଛେ, ସେ ତେଲ୍ରେ ହିଁ ମାନେ ସେ ମୁନଗାକେ ରାନ୍ଧିଦେମି। ସେଟା ସିଝେଇ ଦେଇଛେଁ ଗୁଟେ ସାଇଡ଼୍ରେ, ଆଉ ଏଟା ଏ ସାଇଡ଼୍ରେ ଏଟା ସେ ତେଲ୍ରେ ଏକା ମାନେ ଫୁଟଣ ଦେଇଦେଲି। ଆଉ ଏଟା ଫୁଟଣ ତାପରେ ଫୁଟିଗଲା। ଫୁଟଣ ଫୁଟିଗଲା ପରେ ଇନେ ତାପରେ ମୁଇଁ ପକେଇଦେମି କଞ୍ଚା ମିର୍ଚା। ଫୁଟଣ ଏଟା ସବୁ ଫୁଟିଗଲା, ତ ମୁଇଁ ତାପରେ ଦେଇଦେଲି ଇନେ କଞ୍ଚା ମିର୍ଚାକେ ପକେଇଦେଲି। ଚାରିଟା କଞ୍ଚା ମିର୍ଚା ଦେଇ ଦେଇଛେଁ। ଆଉ ଯିଏ ଅଧିକା ରାଗ୍ ଖାଏସନ୍, ଅଧିକା ବି ଦେଇପାରବେ। ତ ମୁଇଁ ଇନେ ଫେର୍ ଚିଲି ପାଉଡର ଦେବାର୍ ଅଛେ ତ ବୋଇଲେ ହେଟା ଚାରିଟା କଞ୍ଚା ମିର୍ଚା ଦେଇଛେଁ। ଆଉ ତାପରେ ଏଇଟା ଦେଲି, ଲେସୁନ୍ ପକେଇଦେଲି, ଟିକେ ଟିକେ ଚୁପି ନେଇଛେଁ। ଆଉ ତ ଲେସୁନ୍ ହେଇଗଲା। ଲେସୁନ୍ ହେଇଗଲା ପରେ ସେନେ ତାପରେ ପିଆଜକେ ଦେଇଦେଲି। ଆଉ ପିଆଜକେ ଟିକେ ତାପରେ ଭାଜି ନେମି, ଯେତେ ଭଜା ହେସି ହେତେ ନ, ବେଶୀ ଅଧିକା ବି ନାଇଁ, ଟିକେ ଟିକେ ଲାଲ୍ ହେବା, ବ୍ରାଉନ୍ କଲର୍ ଟାଇପ୍ର ହେଲେ ତାପରେ ଏଟା ସେ ପିଆଜ ଲେସୁନ୍ ସବୁ ଏଟା ଭାଜି ହେଇଗଲା। ତ ମୁଇଁ ଏଟା ସିଝେଇଛେଁ ଯେନ୍ ମୁନଗା, ଆଲୁ, ଟମାଟୋ, ବାଇଗଣକେ ହଲ୍ଦି ନୁନ୍ ଦେଇକରି ସେଟାକେ ଡାଇରେକ୍ଟ ନେଇକରି ସେନେ ତାମାନେ ରୁକିଦେଲି। ଦେଖୁନ୍, ସାଙ୍ଗେ ସାଙ୍ଗେ ମାନେ ଫୁଟୁଥିଲା ତ ଦେଇଦେଲାକେ ସାଙ୍ଗେ ସାଙ୍ଗେ ଫୁଟିକରି ଅଛେ। ମୁଇଁ ତିନିଟା ଟମାଟୋ ଦେଇଛେଁ, ବାକି କାଏଁ ହେଲା କି ଟମାଟୋ ଖଟା ଥିଲା, ଆଉ ଯେନ୍ ଭାଜି ନେଇଥିଲି ବଡ଼ିକେ, ସେ ବଡ଼ିକେ ଏଟା ଗୁଣ୍ଡ କରିଦଉଛେଁ। ମାନେ ଡାଇରେକ୍ଟ ସେ ହେମଦସ୍ତାରେ କରିଦଉଥିଲି ଯେ ସେଟା ମାନେ ଫିସଲି ପଡୁଥିଲା, ତ ତାପରେ ଏଟା ହାତେ କରିଦେଲି। ଆଉ ସେ ଗୁଣ୍ଡ ବଡ଼ିକେ ତାପରେ ମୁନଗା ଉପରେ ପକେଇଦେଲି ହେଟା। ଆଉ ତାପରେ ଏଟା ଟିକେ ଜଷ୍ଟ ଟିକେ ନ ସିଝିଯିବା ଆଉ ଟିକେ, ଆଉ ତାର୍ ଉପରେ ଧନିଆ ପତ୍ର ପକେଇଦେମି। ତ ଏନ୍ତି ଝୋଳ ଝୋଳ ଏକା ଥିବା। ତ ତାର୍ ଉପରେ ଏଇନେ ଦେଖୁନ୍, ଏଇଟା ପକାଲି ଏବେ ଚିଲି ପାଉଡର, ତାପରେ ପକାମି ଟିକେ କାଶ୍ମୀରୀ ଚିଲି, ଜଷ୍ଟ କଲର୍ ଲାଗି। ଆଉ ଯିଏ କଲର୍ ନାଇଁ ଚାହବାର୍ ତ ନାଇଁ ପକାଲେ ବି କିଛି ନାଇଁ। ଆଉ ଯିଏ ରାଗ୍ ଚାହୁଁଛନ୍ ତ ଚିଲି ପକାବେ, ଆଉ ନାଇଁ ତ ନାଇଁ ପକାଲେ ବି କିଛି ନାଇଁ। ବସ୍ ଏନ୍ତା କରିଦେବେ ଆଉ ବସ୍ ଇତାର୍ ଉପରେ ମାନେ ଧନିଆ ପତ୍ର ଟିକେ ଏଡ୍ କରିଦେଲେ ହେଇଗଲା। ମାନେ ବହୁତ ଟେଷ୍ଟି ଲାଗ୍ସି। ଇ ପ୍ରକାରେ ମୁନଗାକେ କରି ଦେଖବେ, ବହୁତ ବଢ଼ିଆ ଲାଗ୍ସି। ସିମ୍ପଲ୍ ଆଉ ପୁରା ମାନେ ବହୁତ ଟେଷ୍ଟି ଥିସି। ତାମାନେ ବେସର କଲେ ବି, ମାନେ ସବୁଦିନ ବେସର କଲେ ବି ଭଲ୍ ନାଇଁ ଲାଗେ। ଆଉ ବେସର ନୁ ବି ଇଟା ବେଶୀ ଜାଦା ଭଲ୍ ଲାଗ୍ସି, ଇଟା ସାଧା ଏନ୍ତି କରି କଲେ। ଦେଖୁନ୍, ହେଇଗଲା, ମାନେ ବିନା ମସଲା ଆଉ ସୋରଷର ମାନେ ଫଟାଫଟ ହଳଦୀ ପାଣି, ମୁନଗାର ହଳଦୀ ପାଣି ହେଇଗଲା। ଏଇଟା ମୁନଗାର ହଳଦୀ ପାଣି କହେସନ୍। ହେଇଗଲା ରେଡ଼ି।